ଗୁଡ୍ ମର୍ଣ୍ଣିଂ କହିଦେ। ହ୍ୟାଲୋ ସାଙ୍ଗମାନେ, ନମସ୍କାର, ଜୁହାର। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲରେ ଅଛୁ। ଆଜି ହଉଛେ ଜାନୁଆରୀ 26। ତ ଏଇଟା ଆମର ବାବୁ ଦେଖ ଯିବା ଯେ ବାହାରି, ତାହାକେ ଏଇଟା ମୋ ଗୁଲ୍ଲୁକୁ ବାହାର କରେଇ ଦେଲି ନ। ଯିବୁ, କାହିଁ ଯିବୁ? ଆଁ? କାହିଁ ଯିବୁ? କାହିଁ ଯିବୁ? ବନ୍ଦେ ମାତରମ୍। କାହିଁ ଯିବୁ? ବନ୍ଦେ ମାତରମ୍ କରି ଯିବି ବୋଲଛେ। ଓ, ବନ୍ଦେ ମାତରମ୍ କରି ଯିବୁ? ହଁ। ଯା, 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 ଯା। ନାଇଁ, ନାଇଁ, ନାଇଁ। ଚାଲ। ଏ, ଯାଇଛେ। ଏ, ପଡ଼ାର ଲାଗି। ଏ ରେ ଗଲାନ। କାଣା କାଣା ଦେଲେ ଇ ବୁଆ? ବୁନ୍ଦି। କାଣା କାଣା କହିଲୁ ବାବୁ, କହିଦେ ଟିକେ। ଏ ବାବୁ, ଆନ୍ ତ ଦେଖମା, କାନ୍ ଦେଲେ ଦେ, ଆନ୍। ବିସ୍କେଟ୍ ଦେଇଛନ୍ ଆଉ ବୁନ୍ଦି ଦେଇଛନ୍। ବନ୍ଦେ ବୁନ୍ଦି ଦେ। ଆଗ ଛୁଆ ବେଲେ ବାବୁ ବନ୍ଦେ ବୁନ୍ଦି ଦେ। ଆ ଖାଇଆ, ତୋର ବୁନ୍ଦି ଖାଇଆ। ଆ। ଏ, ତୋର ବୁନ୍ଦି ଖାଇଆ। ତ ଇଟା ଦେଖୁନ୍ ସାଙ୍ଗମାନେ, ଇଟା ହଉଛେ ଦିନେ ଛାଡ଼ିକରି ନି ଆରେ ଦିନ ଭିଡ଼ିଓଟା। ଇଟା ମଝାରେ ଦିନେ ବେକ୍ ରହିଯାଇଥିଲା, ତ ଭିଡ଼ିଓ ସେଦିନ ନାଇଁ କରିନ। ତ ଆଉ ସେଦିନ ବି ଭିଡ଼ିଓ ଆଉ କଣ୍ଟିନ୍ୟୁ ନାଇଁ କରିନ। ତ ହେତ୍କି ନ ହିଁ ବାବୁ ଯେନ୍ ଯାଇଥିଲା ଜାନୁଆରୀ 26 କରି, ହେତ୍କି ନ କରିକି ହିଁ ରଖିଦେଇଥିଲି। ଆଉ ଇଟା ଦିନେ ଛାଡ଼ିକରି ହିଁ ଆରେ ଦିନର ଭିଡ଼ିଓଟା ଇଟା। ତ ମାମା ଇଟା ଆସିଥିଲେ ମୋର୍ ମା'କେ ନେବାର୍ ଲାଗି। ମୋର୍ ମା ଯିବା ଆଜି ଇଟା ଆମର୍ ମାମୁଁ ଘରକେ। ଇଟା ଇ ଆମର୍ ଗାଁର୍ ବସ୍ ଯେନ୍ ନାଇଁ ଯାଉଛେ, ହେଥିରେ ଯିବେ ବୋଲି ଇଟା ସକାଳୁ ସକାଳୁ ସେମାନେ ବାହାରି ପଡ଼ଲେନ। ମୋର୍ ମାମା ହେଟା ନେଇ ଆସିଥିଲେ ମୋର୍ ମା'କେ। ମାନେ ଆମର୍ ହାଡ଼େ କିନି, ଏନ୍ତି ଶାଶୁ ଶଶୁର କି ଏନ୍ତି ଯିଏ ବି ଖରାପ୍ ହେଇଗଲେ ଘରେ ନାଇଁ କାଁ ବୋଇଲେ ମା ଘର ଲୁକେ ନେଇ ଆଇସନ୍, ଡାକି ନେସନ୍ ସେଟା, ତାର୍ ମାନେ ତାଙ୍କର୍ ଘରକେ ସେଟା ଦିନେ ଦୁଇ ଦିନ ରହିକି ଆସ୍ବାର୍ ଲାଗି। ତ ଇଟା ମୋର୍ ମା ଆର୍ ମୋର୍ ବାପା ଦୁହି ଜଣ ଯିବେ। ତ ଇଟା ମୁଇଁ ଆଉ ମୋର୍ ସାନ୍ ଭାଇ କିରି ଇଟା ଆମେ ଘର୍ ଜଗୁଆ ରହିଲୁଁ ଘରେ, ଆଉ ବାବୁ କିରି ତିନି ଜଣ ଖାଲି ରହିଲୁଁ। ତ ଇଟା ମୋର୍ ମା ସକାଳୁ ସକାଳୁ ଇଟା ବାହାରି ପଡ଼ଲେନ, ଗାଁର୍ ବସ୍ରେ ଯିବେ, ଗାଁର୍ ବସ୍ ଅଛେ 8 ବଜେ। ତ ଇଟା ସେମାନେ ବାହାରି ପଡ଼ଲେନ ସମସ୍ତେ। ଇ ମୋର୍ ମାମା ଘର ନା, ମୋର୍ ମାମାର ପୁଅ ସାନ୍ଟା, ତାର୍ ଝିଅର ପୂଜା କରବା, ସତ୍ୟନାରାୟଣ ପୂଜା କରବା ବୋଇଲେ କିନି, 11 ତାରିଖ ଅଛେ ପୂଜା। ତ ଯଦି ନାଇଁ ଡାକିକି ନେବେ ବୋଇଲେ ସେ ପୂଜା ଲୁକ ଯାଇ ନାଇଁ ହୁଏ ନା। ତ ହେଥିର୍ ଗୁନୁ ଇଟା ସେମାନେ ଡାକି ନଉଛନ୍, ଭେଟ୍ ହେବେ ବୋଲି ଡାକି ନେସନ୍ ହେନ୍ତି। ତ ଇଟା ଆମର୍ ଇଶାନ୍ ବି ଦେଖ ଅଛେ, ତାହେଲେ ଇମାନେ ବି ଯିବେ ନୁହେଁ ଯେନ୍, ତାହେଲେ ଇଟା ତାର୍ ମାମୁଁ ଘରକେ ସେ ବି ଆସିଛେ। ସେମାନେ ବି କାଲ୍କି ଆଡ଼କେ ରବିବାର୍ ଦିନ କାଏଁ ସେ ଯିବେ ସେମାନେ। ତ ହେଟା ମୋର୍ ମାମା, ମୋର୍ ବାପା ଆଉ ମୋର୍ ମା କିରି ତିନି ଜଣ ଯିବେ ବୋଇଲେ ଇଟା ସକାଳୁ ସକାଳୁ ଦେଖୁନ୍ ବାହାରି ପଡ଼ଲେନ। ଘରର ଦାୟିତ୍ୱ ସବୁ ମୋର୍ ଉପରେ। ଆର୍ କାଁ ହେଇଛେ ନା, ଆମର୍ କରନ୍ ମୋର୍ ସାନ୍ ଭାଇ ବି ନାଇଁନ, ସେ ଯାଇଛେ ବି ଆମର୍ ଇନେ ବୌଦ୍ଧ ପଟେ ନା, ଇ ଯେନ୍ ମନ୍ଦିର୍, ଇ ଯେନ୍ ଜଗନ୍ନାଥ ମନ୍ଦିର୍ ପ୍ରତିଷ୍ଠା ହଉଛେ ବୋଇଲେ ସେ ବି ଦେଖି ପଲେଇଛେ। ସେ ବି ନାଇଁନ ଘରେ, ସେ ଆଇବା ଯାଇକିରି 11-12 ବଜେ ଆଡ଼େ ଆସ୍ବା। ମୋର୍ ବାପା କଲ୍ କରିଦେଇଥିଲେ, ଆମେ ଯାଉଛୁଁ ଆଉ ସେ ଘରେ ଏକଲା ଅଛେ, ଆ ବୋଲିକିରି। ତ ସେ 11 ବଜେ ଆଡ଼େ, 11-12 ବଜେ ଆଡ଼େ ପହଞ୍ଚବା। ତ ଏଛେନକା ଫାଇନାଲି ମୁଇଁ ଆକ୍ଚୁଆଲି ଗାଧି ଫାଧି ସାରି ଦେଇଛେଁ। ଇଛେନକା ତ ଫାଇନାଲି ମୁଇଁ ଏକଲା ଅଛେଁ ନା, ତ ଦୁକାନ ଇଆଡ଼େ ରନ୍ଧା ବଢ଼ା ଆଇଲେ ଯାଇକିରି କରବି ସେ। ମାନେ ଇଆଡ଼େ ଦୁକାନ ଯାଉଥିବ, ସିଆଡ଼େ ରନ୍ଧା ବଢ଼ା, ବାବୁକ ଏକାସାରେ ସବୁ କରି ନାଇଁ ହୁଏ। ତ ସେ ଆସ୍ଲେ ଯାଇକି ମୁଇଁ ରନ୍ଧା ବଢ଼ା ଆରମ୍ଭ କରିବି। ଆଉ ଦେଖୁନ୍, ହେଟା ଯାଇକିରି ମୋର୍ ମା ଘରେ ଗାଁ ମୁଡ଼େ ଅଛନ୍, ବସ୍ ଆସ୍ଲେ କିରି ଯିବେ ବସିକିରି। ବଇଲେ ମୋର୍ ଭାଇ ତ ଯାଇକି ଆଇବା 12 ବଜେ, ସେ ଆସ୍ଲେ ଯାଇକିରି ଏତକ ଭାତ, ଏନ୍ତିରେ ବି ଭାତ ଅଛେ, ଭାତ ନାଇଁ ରାନ୍ଧା, ଖାଲି ଭଜା ଭୁଜି ଟିକେ କାଁ କାଁ କରିବି, ଦେଖିକିରି କାଁ କାଁ ଅଛେ, ଭଜା ଭୁଜି ଟିକେ କରିବି। ଆଉ ହେଟା ଖା ପିଆ ତିନି ଭାଇ, ଦୁହି ଭାଇ ଭଉଣୀ କରମୁ। ଆଉ ବାବୁ ଲାଗି ମୋର୍ ବଡ଼୍ ମା ଘରେ ଗରମ୍ ଭାତ ଟିକେ ତାନୁ ଧରି ଆନବି, ବାସିଟା ନାଇଁ ଖାଏନା ବାବୁ, ତାକେ ନାଇଁ ଦେସି ବାସିଟା, ବଇଲେ ତାକର୍ନୁ ଖାଲି ଗରମ୍ ଭାତ ଟିକେ ଧରି ଆନବି। ଆର୍ ଆମରଟା ଭାତ ଅଛେ, ଦୁହି ଭାଇ ଭଉଣୀ ଆମେ ଖାଇଦେମୁ, ଯାଇକି ରାତି ରାନ୍ଧବି। ତ ହେଟା ବସ୍ ଦେଖୁନ୍ ଆସ୍ଲା, ଆଉ ମୋର୍ ମା ଘରେ ହେଟା ଗଲେ, ମୋର୍ ମା ଗଲା ତାର୍ ମା ଘରକେ, ମୁଇଁ ଅଛେଁ ମୋର୍ ମା ଘରେ। ତ ଦେଖୁନ୍, ତାପରେ ଇଟା କିନି ମୋର୍ ଭାଇ ଆସ୍ଲା, କେତେକା ଟାଇମ୍ ହେଇଯାଇଥିଲାନ, 12:30 ହେଇଯାଇଥିଲାନ, ହେଲା। ତ ଆସ୍ଲା ଯେନ୍ତା ଇଟା ମୁଇଁ ସେ ଦୁକାନରେ ମୁଇଁ ରହିଲା, ମୁଇଁ ଇଟା ରନ୍ଧା ବଢ଼ା ଇଟା କରବି, ଆଲୁ ମୁନଗା ଭଜା କରବି। ତ ମୁନଗା ଥିଲା, ତାହାକେ ଏଟା ବାଫେ ଦେଖୁନ୍ ଏଟା ସିଝେଇ ଦେଇଥିଲି, ଏଟା ସିଝେଇ ଦେଇଛେଁ ବଇଲେ କିନି ଆଲୁ ମୁନଗାକେ ହେଟା ଭାଜି ଦେବି ମସଲା ଦେଇକିରି। ଆଉ ଚନା ଶାଗ ଆନିଥିଲୁ, କାଲି ଯାଇଥିଲୁ, ମୋର୍ ମାମା ନେବି ବଇଲେ ତ, ବଇଲେ କାଲି ଯାଇଥିଲୁ ଚନା ଶାଗ ନେଇ। ତ ଚନା ଶାଗ ଯୁଡ଼େ ଅଛେ, ସେଟା ବି ରାନ୍ଧବି। ଥିର ଟିକେ ମୋର୍ ବଡ଼ମା ଘରୁ ମାଗି ଆନିଛେଁ। ଥିର ପକାଲେ ଚନା ଶାଗରେ ଭଲ୍ ଲାଗ୍ସି କିନି, ରାନ୍ଧବ ଥିର ପକେଇକି ବଇଲେ। ତ ଚନା ଶାଗ ଟିକେ ରାନ୍ଧବି, ଆଉ ଦେଶୀ ଟମାଟୋ ଅଛେ, ସେଟା ପୋଡ଼ାବି, ଆଉ ଏଟା ଆଲୁ ମୁନଗା ଭଜା କିରି। ତ ଆଲୁ ମୁନଗା ଭଜା ତ ଏତେ ବଢ଼ିଆ ଲାଗୁଥିସି ଯେ ପୁରା ନାଇଁ କହୁନ। ତ ଦେଖୁନ୍, ଏଟା ମସଲା ଦେବି ବଇଲେ କିନି ହେଟା ସବୁ ବାଟି ଦେଇଛେଁ, ଟମାଟୋ ବି ପୁରା ବାଟି ଦେଇଛେଁ ହେଟା। ବାବୁ ସାଡ଼େ କାଁ କାଁ ଯେ କରୁଛେ, ହେଲା, ଆଉ ସେ ଅଛେ ଦୁକାନରେ, ଇଆଡ଼େ ଏଟା ମୋର୍ ରନ୍ଧା ବଢ଼ା ଚାଲିଛେ ଦେଖୁନ୍। ବଇଲେ ହେନ୍ତା ହିଁ ରାନ୍ଧି ରୁନ୍ଧା ସାରବି, ତାପରେ ଏତକର ଖିଆ ପିଆ କର୍ମା, ରାତି ଲାଗଲେ ଯାଇକିରି ଏତକର ଦେଖମା ଆମେ କାଣା କାଣା ଟିକେ କର୍ମା ଯେ। ମୋର୍ ମା ବଇଲା ହେଟା ମୁଇଁ ତୁଇ ଯେହେତୁ ଅଛୁ, ମୁଇଁ ଯାଏସିଁ ପଲେଇ ଆସ୍ବି କହେଲା। ଆର୍ ଭିନ୍ ରନ୍ଧା ବଢ଼ା ବୋଲିକିରି କିନି ହେଥିର୍ ଗୁନୁ ମୋର୍ ବାପା ବି ଯିବାକେ ପଡ଼ଲା, ଦୁଇ ଜଣକୁ ଡାକି ନେସନ୍ ନା, ତ ହେଥିର୍ ଗୁନୁ ମୋର୍ ବାପାକେ ବି ଯିବାର୍ ପଡ଼ଲା। ବଇଲେ ମୋର୍ ବାପା ମା ଦୁଇ ଜଣ ବଇଲେ ହେଥିର୍ ଗୁନୁ ତୁଇ ଯେହେତୁ ଅଛୁ ଆଉ କରନ୍ ଦୁକାନେ ରହିଲେ ରନ୍ଧା ବଢ଼ା ତୁଇ କରବୁ ବୋଲିକିରି ଏନ୍ତି ଦିନ୍ ବେଶୀ ନାଇଁ, ଆଜି ଯାଇଛନ୍, କାଲ୍କି ଦିନଟେ ରହେ, ପରଦିନ କଣ ହିଁ ପଲେଇ ଆସ୍ବେ, ନାଇଁ ରୁହନ୍। ତ ସେମାନେ ଆସ୍ଲେ କିରି କିନି ମୁଇଁ ବାବୁକ ଖଡ଼ି ଛେଇଁ ଦେବି, ଯେନ୍ ସରସ୍ୱତୀ ପୂଜା ଦିନ, ସରସ୍ୱତୀ ପୂଜା ଦିନ ଖଡ଼ି ଛେଇଁ ଦେଇକିରି ମୁଇଁ ତାହିଁ ଆର ଦିନ ନ 3 ତାରିଖ ଦିନ ନ ପଲାବି ଭିନ୍। ତାପରେ ମୁଇଁ 3 ତାରିଖ ଯାଇକିରି ଭିନ୍ କିନି 11 ତାରିଖ ଭିନ୍, 10 କି 11 ତାରିଖ ଭିନ୍ ଆସ୍ମୁ ଫାସଡ଼, ମୋର୍ ମାମୁଁ ଘରକେ ଯେନ୍ ପୂଜା ଅଛେ ବଲ ତ, ତ ହେଥିର୍ ଗୁନୁ ବୋଇଲେ ହେନ୍ତା କଥା ନ, ସିଆଡ଼ୁ ମୋର୍ ମା ଆସ୍ଲେ, ଏତ୍କର୍ ଇଆଡ଼େ ମୁଇଁ ବି ପଲାବି। ତ ଇଟା ଆଲୁ ମୁନଗା ଭଜା ଦେଖୁନ୍ କରିଦଉଛେ। ହେଲା। ଦେଖି ଆଇଆ ବୋଲୁଛେ। କିଏ ଏଇଟା? ଯ ଘର ଭାଗ ବଲ। ଯ ଘରୁ ଭାଗ ବଲ। ଖାଇବାର ନାଇଁ ତାଲି ମୁଇଁ, ଜାନଛୁ ତ, ଦୁକାନ ଦେଇକିରି ବୋଲି। ତୁଇ ପୁରା ଖାଇ ପିଇକିରି ଆଇଛୁ। ଓହୋ ହୋ। ତୁଇ କାଁ? ତ ଏଇଟା ସିଝବାର୍ ଲାଗି ଏଇଟା ଛାଡ଼ମା। ହଉଥାଉ। ଭାତ ଅଛେ ବୋଲି ମୁଇଁ ଭାତ ନାଇଁ ରାନ୍ଧି ବୋଲି ଏଇଟା ମୋର୍ ମାମା ଘରୁ ଥିର ମାଗି ଆନିଛେଁ ଶାଗ ରାନ୍ଧବାର୍ ଲାଗି। ତ ଶାଗ ବି ମୁଇଁ କାଟି ନାଇଁ ଜାନା ନା, ଚନା ଶାଗ କାଟି ନାଇଁ ଜାନା ବୋଇଲେ ସେମାନଙ୍କୁ ଏଇଟା ଦେଇଥିଲି ମୋର୍ ମାମାକେ କାଟି ଦେବାର୍ ଲାଗି, ତ କାଟି ଦେଇଛନ୍ ଏଦେ। ତ ରାନ୍ଧିବି ଯାଉଛେଁ ବାଇଗଣଟେ ସିଝେଇକିରି। ଏଇଟା ଖାଲି ହେଇଯାଉ। କାଣା? ଗାଡ଼ି କାଇଛେ, କାଏଁ କଲୁ ସେ ଗାଡ଼ି? ଚାଲ ଗାଧେଇ ଯିବୁ, ଚାଲି ଯା, ତୁ ନହେଲେ ଭାତ ଖାଇବୁ ଆଇଲେ। ହଁ, ତ ସାଙ୍ଗମାନେ ଦେଖୁନ୍, ଏଇଟା ଖାଇବାର୍ ଲାଗି ଆମେ ବସି ପଡଲୁନ। ପଖାଲ ଭାତ, ଆଲୁ ମୁନଗା ଭଜା ଯେନ୍ ଏଇଟା। କାଁ ହେଟା? ହେଟା ଭାତ। ମାଗୋ, କେନ୍ତାଟା ରାନ୍ଧିଛୁ ବୋଲଛି, ଦେଖୁଛୁ? ମାଗୋ। ଆଉ ଏଇଟା ବରି ପାତଲ ଘଣ୍ଟା, ଚନା ଶାଗ, ଟମାଟୋ ଚିଟକା, ଦେଶୀ ଟମାଟୋ ପୁରା କେଡ଼େ କେଡ଼େଟା, କାକଡ଼ି, ପିଆଜ। ଏ ବୁଆ ମିଟୁ ଗୋ। ବୋ, ମା କହିଥିଲା ନା। ଏ, ସୋନେଲା ତତଲା ଭାତ ଯୋଡ଼େ ଆନିଦେବୁ, ଗିନାଟାକୁ କି ଦନାଟାକୁ। ଆଉ ଗିନାଟେ ନେ ଆମର ଇନୁ ଯା, ଆନିଦେବୁ ଯା। ଏସୁ ରଡୁଛେ ଆମକୁ ଖାଇବାର ଲାଗି ନାଇଁ ଦେବା ବୋଲିକି। ନୁନ ଦେଲୁ କି ନି? ଭଲସେ ଚିଟକି ଟମାଟୋଟା। ନୁନ ନାଇଁ ଦେ, ଇଟା ନାଇଁ ହେବା ଚିଟକି। ହେଟା ପୁରା ଚିଟକି ନ ହେବା। ନାଇଁ ହେବା, ତୁଇ ଚିଟକି ଦେ ତ ମା, କେନ୍ତା ପାରବୁ ଯେ? ଚିଟକି। ହଁ, ଥାଉ, ହେନ୍ତି କଚ କଚ ଖାଇମା। ତୁଇ ଖାଇବୁ ସିନା, ମୁଇଁ ନାଇଁ ଖାଇ। ବାବୁ, ଭଲ୍ ଲାଗୁଛେ? କାଁ ବୋଲଛେ? ଭଲ୍ ନାଇଁ ଲାଗ୍ବା ବୋଲଛେ? ଭଲ୍ ନାଇଁ ଲାଗ୍ବା? ତୁଇ କେନ୍ତା ଖାଇବୁ? ତୁଇ କେନ୍ତା ଖାଇବୁ? ତୁଇ କେନ୍ତା ଖାଇବୁ? ଆଖି ଖାଲି ମିଲକାଉଛେ। କେନୁ ଶିଖିଛୁ ରେ? ତୁଇ ଆଖି ମିଲକା କେନୁ ଶିଖିଛୁ? ଦେ। ପିଆଜ ଖାଇବା, ଲେସୁନ ନାଇଁ ଖାଉଁ। ଭଲ୍ ଲାଗ୍ବା ତ କୋମର ଲାଗ୍ବା ନା। ନା। ନାଇଁ ପାରା ଆମକେ। ତ ସାଙ୍ଗମାନେ, ଆମର୍ ଖିଆପିଆ ହେଟା ସରଲା। ଆଉ ଏଟା ଫିର୍ ସନ୍ଧ୍ୟା ବେଲେ କିନି ବରି ଶୁଖାଇଥିଲେ, ଏଟା ହେଇଯାଇଥିଲାନ ଦିନେ, 2 ଦିନ ହେଇଯାଇଥିଲାନ ହେଲା। ତ ଏଇଟା କାକର ଟିକେ ଫିର୍ ସନ୍ଧ୍ୟା ବେଲେ ଯାଇକିରି ଏଇଟା ଆନଲି, ତ ଟିକେ ଉଦା ଉଦା ଲାଗୁଥିଲା ବେଲେ ହେଟା ଆମର୍ ବନିକ ଭର୍ତ୍ତି ବି କି ନାଇଁ ଡବାରେ ଲକି ଆର୍ ଦିନେ ଦେବି ବଲକ। ସେ ଆର୍ ଦିନେ ଦେଇଦେବୁ ଆରୁ ଶୁଖାବୁ ବଲବା ବେଲେ ମୁଇଁ ହେଟା ଅଲଗେଇ ଦେବି। ତ ଏଟା ଡବାରେ ନାହେଲେ ଭର୍ତ୍ତି ଦେବି ବୋଲୁଥିଲି। ଆଉ ଦେଖୁନ୍ କେତେ ବଢ଼ିଆ ପୁରା ହେଇଛେ ଯେ, ପୁରା ବଢ଼ିଆ ହେଇଛେ ଦେଖୁନ୍। ମୁଇଁ ଯେନ୍ ଇନେ ପକାସି ଆମର୍ କାଣା ହେନେ ଚୁଲ୍ହିରେ ବୋଲି ହେନ୍ତି ପାନି ଗରମ୍ କରିକିରି କରାହେଲା, ତାର୍ ଉପରେ ତା ଯେନ୍ ଖାପନି ଦେଇ ଦେଇ। ମୁଇଁ ଇନେ କଲେ କାଣା ହେଲା, ପୁରା ସେଟାକୁ ଯତିନି ଧରିକି ଯେନ୍ ଖିରି ମିତାର୍ ଘାଣ୍ଟିକିରି ତାହାକେ ପକାସି ଚାମଚରେ। ତ ବେଶୀ ନିଆଁ ଦରକାର୍ ନା, ତ ହେଥିର୍ ଗୁନୁ ଇ ଯେନ୍ ହେନ୍ତା ଖାପନିରେ କଲେ ବେଶୀ ନିଆଁ ଡୁକ୍ ଡୁକ୍ ଜଲୁଥିବା, ଚୁଲ୍ହିରେ କଲେ ହେନ୍ତାଟା ଭଲ୍ ହେସି। ଆଉ ଇନେ ଗ୍ୟାସ୍ରେ କେତେ ହେନ୍ତି ଜାଲବ, ହେଥିର୍ ଗୁନୁ ମୁଇଁ ହେନେ ଇନେ ହେନ୍ତି ପକେଇ ଦେସି, ଘାଣ୍ଟିକିନି ଚାମଚରେ ପକେଇ ଦେସି। ତ ହେଟା ଇନୁ ପକେଇକି ନେଇକି ଗଣ୍ଡେ ଯିବି ବୋଲି ହେଟା ଗଣ୍ଡେ ବାଗି ଖାଲି ପକେଇଦେଲି। ମୋର୍ ମା'କୁ ଯୁଡ଼େ ଦେବି, ମୁଇଁ ଯୁଡ଼େ ନେଇକି ଯିବି। ଆଉ ଏଇଟା ସନ୍ଧ୍ୟା ବେଲେ ଲାଗି ବନେଇଦେଲି ରୁଟି। ଆଉ ମୋର୍ ଭାଇ ବେଲେ ଚିକେନ୍ ଆଜି ଆନମା କହିଲା ବେଲେ କିନି ଚିକେନ୍ ଆନିଥିଲା। ତ ଚିକେନ୍ କଷା ସାଡ଼େ କରିଦେଇଛେଁ, ଆଉ ବାବୁର୍ ଲାଗି ଯେ ଏଟା ଯେନ୍ ଭଜା ଥିଲା, ସେ ଭଜାକ ଆଉ ରୁଟିକ ତାହାକ ଦେଇ ଦେଇଛେଁ, ସେ ଖାଉଛେ। ଆଉ ସେ ତ ଅଇଁସା ଖାଏ ନାଇଁ ଆମର୍ ବାବୁ। ଆଉ ଏଇଟା ଦେଖୁନ୍ ଚିକେନ୍ କଷା ଆମର୍। ତ ରାତିର୍ ଲାଗି ବନେଇ ଦେଇଥିଲି ଚିକେନ୍ କଷା ଆଉ ରୁଟି। ତ ଏନ୍ତି ହିଁ ଥିଲା ସାଙ୍ଗମାନେ ଆଜିର ଏଇ ବ୍ଲଗ୍ଟା। ଆଶା କରୁଛେ ସମସ୍ତଙ୍କୁ ଭଲ୍ ଲାଗିଥିବା।